ବବା ସାଙ୍ଗେ ଟିକେ ଭିଡିଓ ଫିଡିଓ ବନାବାର୍ କେ, ଫଟୋ ଫୁଟା ଦୁଇଟା ନେବା। ହାଇ ଗାଇସ୍, କାଁ ବୋଲସନ୍ କି? क्या? କିଆ ନାଇଁ? ଆଶା କରୁଛେଁ ଆମକୁ ଭଲ୍ ଲାଗବା। ନାଇଁ, ନାଇଁ, ନାଇଁ। ତମକୁ ଭଲ୍ ଲାଗବା। ତମକେ ଭଲ୍ ଲାଗବା। इतने तेजस्वी लोग हैं हमारे पास। କାଣା କହେସନ୍ ଯେ? ନାଇଁ, ସେ ହୋ, ଏନ୍ତା କହେସନ୍। ହାଇ ଗାଇସ୍, ମୁଇଁ ଭଲ୍ ଅଛେଁ, ଆରୁ ଆପଣ ମାନେ ବି ଭଲ୍ ଥିବେ। क्या बात है सर, क्या बात है सर! ନିକେ? ନାଇଁ, ଏନ୍ତା ନାଇଁ। କେନ୍ତା କହେସନ୍? କାଣା ଗୁଟେ କହେସନ୍ ନ। ଛାଡ଼ି ଦିଅ, ହେଟା କହେବାଟା ଛାଡ଼ି ଦିଅ। ଆମେ ଫଟୋ ଫୁଟା ହେମା ଆର୍ ପଛେ କହେମା ନିକେ। सब क्या देखना पड़ रहा है? ଗାଇସ୍, ଆ ଦେଖ, ଆମର ଘାସ ଚାଷ ଆର୍ ଇଟା କାଣା ଜଗେଇଛ ବବା? ଉଇଲ୍ ଜଗେଇଛ କେଁ? କାଣା ଗୁଟେ ବବା ଘରେ ଜଗେଇଛନ୍ ଇଟା। ମେକା। ଇଟା ହୋ। ମେକା। ମେକା ଜଗେଇଛନ୍। ହଁ, ମେକା ଜଗେଇଛନ୍ ମୋର୍ ବବା ଘରେ ଆଜିକା। ଆର୍ ପାଏନ୍ ଇହାଦେ ଦେଇଛନ୍ ଆନିକେ, ବଢ଼ିଆ ଚାଷ ହେଇଛେ। ଆର୍ ଭଲ୍ ଦିଶଛେ। ଘାସ ଯେନ୍ଟା କରିଛନ୍ ଇଟା ଗାଏକେ ଦେସ କେ ବବା? ହଏ। ଗାଏକେ, ଆମର୍ ବବା ଗାଏ ରଖିଛନ୍। ପାଞ୍ଚ ପଟ ଗାଏ ରଖିଛନ୍ ନା ହୋ? ପଟେ ପଟେ ଗାଏ କେତେ ଲିଟର ଦେସନ୍ ବବା? 10-10 ଲିଟର। ଗୁଟେ ଗୁଟେ ଗାଏ? ହଁ। ବେଲେ ପାଞ୍ଚଟା ବେଲେ 10 ପଞ୍ଚା 50 ଲିଟର। ବେଲେ ବବା ଘରେ ଭଲ୍ ଇନକମ୍ ଟେ ରଖିଛନ୍। ଦେଖ, ଏଟା ଘାସ ଜଗେଇଛନ୍, ସିଆଡ଼େ ଅଛେ ଘାସ ଇଟା। ଆଉ ଇଟା ହଉଛେ ମେକା ଜଗେଇଛନ୍। ଆର୍ ସିଆଡ଼େ ହେଟା କାଣା କାଣା ମାନେ ଜଗେଇଛନ୍। ଇଟା ଛୋଟ ଟ୍ରାକ୍ଟର ଗୁଟେ ରଖିଛନ୍। ନା ବବା?